ଦାଦା ଘରର କଥା ଶୁନ, ଆର୍ ତମର ମୁହେଁ ତୁମେ ଝାଡ଼ା ବସ। ଏ, ମୋର୍ ମୁହେଁ ତ 12,000 ଟଙ୍କା ଲେଟ୍ରିନ୍ ଖୁଲିଛି, ତୋର ମୁହେଁ ତୁଇ ଝାଡ଼ା ବସ। ଯେନ୍ କଥା ମାନେ କହୁଛନ୍ ଯେ ଅର୍ଦା ପିଠି ମାର୍ ଖାଇଯିବୁ। ଏ ବାବୁ, କାଁ ହେଲା ଯେ? ଆମେ ସମ୍ବଲପୁରୀ ପଦେ ଗାଇବାର୍ ଲାଗି ଇଚ୍ଛା ନି କରବାର୍। ସେ ନପୁଂସକ କଥା ଯଦି ବି କେଚକେଚା କଥା କହେମି ସଭା ଭିତରେ, ଆଜ୍ଞା ମାନେ ତ ସବୁ ଚପଲ ପହଁରେଇକେ ମୋର୍ ଦେହ ଉପରେ ଗଦେଇ ଦେବେ, 2 ବରଷ ତ ଘିନବାର୍ ମତେ ନି ପଡ଼େ। ଦାଦା ଗୋ। ହଉ। କାଣା ହେଲୁ କାଣା? ଆଠୁତି ଆଜ୍ଞା, ଆଠୁତି। ସେଥିଲାଗି ମଧ୍ୟ କଥାରେ ଅଛେ ବାବୁ। ଆରେ ଜ୍ଞାନୀ ସିନା ଜାଣେ ଇ ଜ୍ଞାନ ମାର୍ଗ କଥା, ଇ ମୂର୍ଖ କି ପାରିବ କହି, ଇ ରମ୍ଭା କି ଜାଣିବ କୂଳର ସୁଆଦ, ରମ୍ଭା କି ଜାଣିବ ସେ କୂଳର ସୁଆଦ। କୁକୁର ଖାଉଛି ଦହି ସୁରୁବନି, କୁକୁର ଖାଉଛି ଦହି। ଜ୍ଞାନୀ ସିନେ ଜାଣେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି, ରମ୍ଭା କି ଜାଣିବ କୂଳର ସ୍ୱାଦ, କୁକୁର ଖାଉଛି ଦହି। ଜ୍ଞାନୀବନ୍ତ ଲୋକଙ୍କୁ ଜ୍ଞାନ ମାର୍ଗ କଥା ପଚରାଲେ କେନୁ କହେବେ? ତମେ କଚା ମୁରୁକୁ ଟିକେ ହରିବଂଶ କି ରାମାୟଣ ଧରିଦେଲେ କାଁ କରବେ? ସବୁ ଫଟୋ ଲଗେଇ ଦେଖବା ଆଜି। କୂଳ ଅର୍ଥ ହେଲା କଦଲୀ। ତମେ କଦଲୀ ଆନିକରି କୁକୁରକେ ଘିଅ ଘୃତ ଅମୃତ କଦଲୀ ଖାଇବାର କେ ଦେଲେ କୁକୁର କେବେ କଦଲୀ ଖାଇବା? ହେ ତ ଆରେ କାହ। ମୁଇଁ ଭଲ୍ ଲାଗଲା ମତେ। ଭଲ୍ ଲାଗଲା ମତେ, କୁକୁରଟେ ବଏଲ ଯେ ମତେ ଭଲ୍ ଲାଗଲା ବହୁତ। ହଁ। ଇଏ ମା, ତମକୁ କୁକୁର ବଏଲୁ କେ? ଏନ୍ତା ହାତ ଲମା ଲଗो ଆର୍ କହେଲ। ତତେ ବି କହିବ। ଇ କୁକୁର ଖାଉଛି ଦହି ସୁର ନନି। ଇ କୁକୁର ଖାଉଛି ଦହି। ତମକେ ନି କହେ ଗୋ, ସେ କୁକୁରକେ କାନୁ କହେଲୁ? ଠିକ୍ ହେଲା, କୁକୁରକେ। ଏ ବାବୁ, ଇ କୁକୁରକେ ଲୋକ୍ ହଜାର ହଜାର ଲାଖ ଲାଖ ଟଙ୍କା ନେଇକରି ଖର୍ଚ୍ଚା କରି କରି ଘିନି କରି ଘର ଭିତରେ ପୁଷୁଛନ୍, ରଜା ଛୁଆ। ତାଙ୍କର ପୁଅ ଝିକେ ପଚକର ହେନ୍ତା ନି ପୁଷବାର୍। ପୁଲିସ ବାଲେ ନଉଛନ୍, କେଡ଼େ ସୁଖେ ଖଉଛନ୍, ପୁଅଉଛନ୍। ଚୋର୍ ଧରୁଛେ, ବମ୍ ବେଟି ପାରୁଛେ, ଡକାଏତ ଧରି ପାରୁଛେ। ଇ କୁକୁର ମାନେ ବି ହିନ୍ଦୀ, ଇଂଲିଶ, ବଙ୍ଗାଳୀ, ତେଲୁଗୁ କହି ପାରୁଛନ୍। ୱା ଗୋ, ତୋର ଭଳିଆ କୁକୁର। ମୋର ବାଗିର କୁକୁର। ମା ଗୋ, କୁକୁର ମାନେ ହିନ୍ଦୀ, ଇଂଲିଶ, ବଙ୍ଗାଳୀ କଥା କହୁଛନ୍। ଜଗତରେ କେତେ ପ୍ରକାର? କେତେ ପ୍ରକାର? କୁକୁର କେତେ ପ୍ରକାର? ମତେ କୁକୁରଟେ ବଦଲେ ଯେ ମୋର ମନ ତୋର ଗୁଆର ପ୍ରକାର। କୁକୁର ହଉଛନ୍ ଦୁଇ ପ୍ରକାର। ଗୁଟେ ପ୍ରକାର। ଗୁଟେ ଦେଶୀ କୁକୁର ଆର୍ ଗୁଟେ ବିଦେଶୀ କୁକୁର। ଯେନ୍ଟା ଡୋବରମ୍ୟାନ, ଜର୍ମାନ ସେଫର୍ଡ, ଫ୍ୟାମିଲି ଡଗ୍, ଇଟା ହଉଛେ ବିଦେଶୀ କୁକୁର। ହଁ, ହଁ। ଆମର ଭାଷା ଏମାନେ ଶୁନି ଜାନନ୍ ନି। ଆଚ୍ଛା। ଆର୍ ଯେନ୍ଟା ଦେଶୀ କୁକୁର ଗାଁ ଗାଁ ଆସି ଲଜଙ୍ଗ ଲଜଙ୍ଗ ମୋର ବାଗିର ବୁଲୁଥିସନ୍, ହେଟା ହଉଛେ ଦେଶୀ କୁକୁର। ହଁ, ହଁ। ଆରେ ଛେଲ୍ ଚରେଇ ନେଲୁ, କୁକୁର ପଟେ ମୋର ବାଗିରଟା ପୁଷିଛୁ। ପଛେ ପଛେ ନେବୁ, ଛେଲ୍ ଛୁଲା ଚରେଇ କରି ଆନବୁ। ହେଁ? ଘର ବାଟେ ବାଟେ ଶୁଇବା। ଇ ଘର ବାଟେ ଶୁଇବା। ତମେ ବଜକର ଚାରି ପାଞ୍ଚ ଥାଲି ଭାତ ଖାଇଦେବ। କୁକୁର ମତେ ଭାତ ଦୁରା ଦେନି ବୋଲେ। ନି ବୋଲେ। ଇ କୁକୁରକେ କେବେ ଦେଖା ନି ପାଇଲ, ତାର ପେଟେ ପେଟେ ଦେଲ ମାରି। ଆଚ୍ଛା। ହେଁ? କୁକୁର ଚାବି ନି ଦିଏ। ମା ସାଇକାରକେ ଚାବି ନି ଦିଏ। ପୁଷଲା କୁକୁର ଚାବିବ ନାହିଁ। ଆଚ୍ଛା, ସେ କୁକୁର କେନ୍ତା କରସି? ତାର ପେଟ ତ କନକନେଇ ଯିବା। ଉଠବାର ସେନେ କାଁ ବୋଲବା ଜାନିଛ? କାଁ ବୋଲବା? ବ୍ୟବହାର ଦେଇକରି କହେବା। କାଁ ବୋଲବା? ବୁଆ ହୋ, ବୁଆ ହୋ, ବୁଆ ହୋ, ବୁଆ ହୋ। ମା ଗୋ, ଇ ଆଜ୍ଞା ମାନେ ପୁଷଲା କୁକୁର, ସେ କୁକୁର ମଧ୍ୟ ସାଇକାରକେ ବ୍ୟବହାର ଦେଇକରି ବୁଆ ହୋ, ବୁଆ ହୋ ସେ। ହଁ। ଆର୍ ଚଠେଇ କୁକୁର ଯଦି ବି ମୋର ବାଗି ଚଠେଇ କୁକୁର ହେଇଛେ, ହଁ। ତମର ଘରକେ ସମଲା ଭାତ ଖାଇଦେଲା, ଛେଲ୍ ଛୁଆ ଚାବି ଦେଲା, କୁକୁରା ଚିଆଁ ଚାବି ଦେଲା, ହେତାକେ ବି ବୁଆ ବଲବ ନ? ନି କହ। ଢେଲ ଗୁଟେ ଧରବ କି ପଥର ଗୁଟେ ଧରବ, କୁକୁରକେ ନରଦାବ। ହଁ। ପେହ୍ଲେଇ ଦେଲ। ହଁ। ବାଜି ଗଲା ତାର ଛାତି ଦେଖିଆ। କଲଜା ଝନଝନେଇ ଯିବା ନା ପୁରା। ମା ଗୋ। କୁକୁର ତିନ୍ ଗୋଡ଼କେ ତଲେ ଲଗେଇ ଦେବା, ଏକ ଗୋଡ଼କେ ଉପରକେ ଟେକି ଦେବା। ହଁ। ଆର୍ ଇଂଲିଶ ଥି କହି କହି ପଲାବା। ମା ଗୋ, ହେ ପଢ଼ା ଲେଖା କଲିଆ ବନ୍ଧୁ ମାନେ ଯେ ଇଂଲିଶ ନି କହି ଜାନୁଛନ୍, ଆର୍ ତମର ହେ କୁକୁର ଇଂଲିଶ କହୁଛେ। କହେବା। କାଁ ବୋଲି ଇଂଲିଶରେ କହେସି? Yes, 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 yes କରବା। ମା ଗୋ। ମା, ଇଂଲିଶରେ ୟେସ୍ ୟେସ୍ କରସି। ହଁ, ଆର୍ ଛାତି ନେ ନି ବାଜି କରି କାନ ମୁଦୁରି ଦେଖିଆ ପଶି ଗଲା ପଥର। ହଁ। ଓଡ଼ିଆ ଥି କହେବା। ମା, ଓଡ଼ିଆରେ କାଁ ବଲସି? ବାଜି ଗଲା କାନ ମୁଦୁରି ଦେଖିଆ ପଥର ବଇଲେ କିନି, ହର୍ଷ ଉ। ମା ଗୋ, ଇଟା ହର୍ଷ ଉ ବୋଲଛେ ପରେ। ଏଟା ଗଲା ଓଡ଼ିଆ। ଢୁଲିଆ ମାମୁ, ହଁ। ଇଟା ଓଡ଼ିଆ କୁକୁରର କଥା। ହଁ। ହେ ଓଡ଼ିଆ କୁକୁରର କଥା ମୁଇଁ ନି କହି। ଆଜି ହୁରୁହୁରିଆ ଧୁକା ମାରି ଦେଉଛେ, ସେ ଘିଡ଼ି ଘିଡ଼ି କରି ମେଘ ଗରଜୁଛେ। ଆଗ ତମେ ମୋର ପାହାନ୍ତି ତରା। ଏ ରାଧା ଖଡ ଗଲୁଛେ ଗୋ, ପାଏନ୍‌କେ ଟିକେ ଖସରା। ଶଳା ବଡ଼ମୁଡ଼ିଆ। କାଁ ହେଲା? ଏ ରାଧା ଖଡ ଗଲୁଛେ ଗୋ, ପାଏନ୍‌କେ ଟିକେ ଖସରା। ଦେଖ ଗୋ, ଏଇ ଗାଁର ସବୁ ଦର୍ଶକ ବନ୍ଧୁ ମାନେ ଶୁଣ, କାହାର ବୁଆର ଦିନେ ଖଡ ଗଲସି ଯେ ପାଏନ୍‌କେ ଖସରାସନ୍ କି ପାଏନ୍ ଗଲେ ଖଡକେ ଖସରାସନ୍? ଖଡ ଗଲୁଛେ ଯେ ପାଏନ୍ ଖସରା ବୋଲୁଛେ ମୁଇଁ। ଆଚ୍ଛା, ଇ ବରିହା ପାଲି ତି କେନ୍ତା କରି ଖଡ ଗଲା ଯେ ପାଏନ୍‌କେ ଖସରଉଛନ୍ ଯେ ବନ୍ଧୁ ମାନକୁ ଟିକେ ଶୁଣ। ଖଡ କାଏଁଥି ବନ୍ଧିସି? କୋର୍‌ରେ ବି ଗଦା ହେଇଥିସି। ହଁ। ଏନ୍ତା ପ୍ଲାଷ୍ଟିକ ରସି ବନ୍ଧୁ ବି ଗଦା ହେଇଥିସି। ହଁ। ଜାଲି ଜାଲି କଣା କଣା ହେଇଥିସି କି ନି? ହେଇଥିସି। ସେ ଖଟ୍ ଉପରେ ଯଦି ବି ବର୍ଷେ କି 6 ମାସ ହୁତବା ଗୁଟେ ଛୁଆ ଆସେ, ଆମେ ଯେନ୍ତା କି ଏକ୍ସିଆ ଭାତ ଖୁଆନି ନାଚି ଯାଇଛା, ହଏ, ହଏ। ଛୋଟ ଛୁଆଟେ, ହଁ। ତାକେ ଶୁଏଇ ଦିଆଗଲା। ହଏ। ସେ ଛୁଆ ତ ଉଠି କରି କେନ୍ ବନ୍ଧ କଟାକେ ଏକ କି ଦୁଇ ଯାଇ ନି ପାରେ? ନି ପାରେ। ଯାଇ ପାରବା? ନି। ସେ ଛୁଆ ମନେକର ଖଟେ ଶୁଇ କରି ଏକ କରିଦେଲା। ହଁ। ସେ ଖଟ୍ ଗଲବା ନା ସବୁ ପାଏନ୍ କେ ଛେକି ଦେବା କେଁ? ୱାଟର ପ୍ରୁଫ ଖଟ୍ କେଁ? ମା ଗୋ ମା। ଏ ହୁରୁ ହୁରା ଝୁକା ମାରି ଦେଉଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ, ତମେ ମୋର୍ ପାହାନ୍ତି ତରା। ଇହାଦେ ପାଏନ୍ ଗଲି ଯାଇଛେ ଖଟ୍ କେ ଘାଏ। ଇହାଦେ ପାଏନ୍ ଗଲି ଗଲାନ ଖଟ୍ କେ ଘାଏ ଖସରା। ଏ ଡୋଣ ମାଥ ଯନ୍ତର। ଏ ଡୋଣ ମାଥ ଯନ୍ତର। ଫେରିକିରି ଘରତା କଲୁ, ମାନିନନି ଗୋ, 6 ଟଙ୍କା ନେବୁ ଯନ୍ତର। ଏ ବଳିଆ ମାଥର ଗେରଫି। ତିନ୍ ଖଲି ବସେଇ ଦେଇଛୁ, ବେଗ ବାଣି, ବେଗ ବାଣି। ହେ ତୋର ସେଇ ଗୋ, ସେଇ। ଆଜି ବୁଚକା ବହୁର ପକେ ଧରିଆ ରେ ଦୁଇ କାନ। ଇ ବୁଚକା ବହୁର ପକେ ଧରିଆନ। ଇ ତ ଭୁକେ ସୁସେ ମରି ଯାଉଛେ, ହେତ୍କି ଧୁରୁ ଧେଇ ଆସିଛେ, ହେତ୍କି ଧୁରୁ ଧେଇ ଆସିଛେ। ଆଗ ଇହାଦେ କହୁଥିଲେ ଇ ବନ୍ଦପଡ଼ିଆ ତାଙ୍କର ଗାଁ ପରେ ବନ୍ଦପଡ଼ା। ଇ ତ ଭୁକେ ସୁସେ ମରି ଯାଉଛେ, ବନ୍ଦପଡ଼ା ତୁ ଧେଇ ଆସିଛେ, ବନ୍ଦପଡ଼ା ତୁ ଧେଇ ଆସିଛେ। ଇ ତ ଭୁକେ ସୁସେ ମରି ଯାଉଛେ, ବନ୍ଦପଡ଼ା ତୁ ଧେଇ ଆସିଛେ, ବନ୍ଦପଡ଼ା ତୁ ଧେଇ ଆସିଛେ। ତମର ବନ୍ଦପଡ଼ା ତି ମିଲସି କେନ୍ ତାମ୍ ଜାମ୍, ତମର ବନ୍ଦପଡ଼ା ତି ମିଲସି କେନ୍ ତାମ୍ ଜାମ୍ ରେ ଶୈତାନ। ଇ ବୁଚକା ବହୁର ପକେ ଧରିଆନ, ଇ ବୁଚକା ବହୁର ପକେ ଧରିଆନ ରେ ଦୁଇ କାନ, ଇ ବୁଚକା ବହୁର ପକେ ଧରିଆନ। ଢୁଲିଆ ମାମୁଁ, ମଧ୍ୟ ପ୍ରମାଣ ଦେଇଛନ୍ କବିମାନେ ଯେ ଶ୍ରୀରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଏମାନେ ଦଶରଥଙ୍କର ପୁଅ ନୁହେଁ। ହଁ। ଆର୍ ହନୁମାନ ହଉଛେ ପବନର ପୁଅ ନୁହେଁ। ଇମାନେ କାହାର ପୁଅ ଯେ ଆଜି ସଭାରେ ଟିକେ କହି ଦେଖ ବୋଲ ସଭା ମଧ୍ୟରେ। ଆରେ ବାବୁରେ, ଖେଡ଼ଖେଡ଼ୁ। ହେ ବାବୁ, ମୋର୍ ମୁଡେ କିରା ଚାବଲାନ। କିରା ହେଇଛନ୍? କିରା ହେଇଛନ୍। ଏ ବାବୁ। ଚାବି ବସଲେନ। କିରା ହେଇଛନ୍ ବୋଲେ ମୋର୍ ପାଖେ। ରାଧା ଘରେ ମତେ କାଁ ବୋଇଲେ? କାଁ ବୋଇଲେ? ଏ ରଙ୍ଗ ପାଏନ୍ ଗଲୁଛେ ରେ, ପାଏନ୍ ଗଲୁଛେ, ଖଟ୍ ଖସରା ବଏଲା ବେଲୁ ମୋର୍ ଜୀବ ଆତ୍ମା ଜଲି ଗଲା। କେନ୍ତା ହେଲା ଯେ ହୋ? ଆଜ୍ଞା ମାନେ ମା ବୁହେନ୍ ଠାନୁ ସମସ୍ତେ ହସି ଦେଲେ ରେ ବୁଆ। କାଁ ବୋଇଲେ ଯେ? ରଙ୍ଗ ବୋଇଲେ ଯେ? ରଙ୍ଗ ବୋଇଲେ ଦେଲେ ଯେ ହସି ଦେଲେ ଯେ। ଆଜ୍ଞା ମାନେ ହସଲେ ଯେ ମୋର୍ ମନ୍ ଦୁଖନି, ହେନ୍ତା ନି ହସବାର୍ କଥା, ମୁଇଁ ସାନ ସୁରୁ। କେନ୍ତା ହସନ୍ ଯେ? ମନୁଷ୍ ଜନମ୍ ଟେ ପାଇଛେଁ। ହେଁ? ହସି କେତେ ପ୍ରକାର ବୋଲଛ ଯେ? ଗୁଟେ ପ୍ରକାର ହସି। ତୋର ବୁଆର ପ୍ରକାର। ହେଁ? ହସି ଚାର୍ ପ୍ରକାର ହସି। ତୋର ବୁଆ ଚାର୍ ପ୍ରକାର ହସି ଥିସି ବେଟା। ନି ନ। ବୁଝେଇ ଦଉଛେ। ବୁଝା। ରଜା ମହାରଜା ମାନେ, ହଁ, ଗୁଟେ ହସି ଅଲଗା ହସନ୍। ଗୁଟେ ହସି ଗଲା। ହଁ। ହଁ। ଅସୁର ମାନେ ଗୁଟେ ହସି ଅଲଗା ହସି ହସବେ। ବୋଲେ ଦୁଇଟା ଗଲା। ଆର୍ ଏନ୍ତା ପାଞ୍ଚ ଲୁକେ ବସିକରି ହସଲାଟା, ହଁ, 10-12 ଜଣ ହସଲାଟା ଗୁଟେ ଅଲଗା ଅବାଜ ହେବା। ବୋଲେ ତିନିଟା ଗଲା। ଆର୍ ତିନିଟା ଗଲା। ହଁ। ନୂଆ ହେଇକରି ଭୁଆସେନ ଟୁକେଲ ଗୁଟେ ଯଦି ବି ଖଟି ଯାଇଛେ, ହଁ, ଆମର୍ ଘରକେ, ହଁ, ତାର୍ ଗୁଟେ ହସି ଅଲଗା ହେବା। ବୁଆ ଗୋ, ତୁଇ ହସି ମାନେ ବି ଅଲଗା ଅଲଗା ଜିନିଷ। ମା ଗୋ, ଆଗ ଆଚ୍ଛା, କହିଦେମି। ହଁ, କହିଦେ। ହଁ, କହ। ମୁଇଁ ପରେ ଗୁଟେ କନିଆ ଟୁକେ। ତମେ କନିଆ ବୋଇଲେ ଫ୍ୟାସନ ଟୁକେଲ କେନ୍ତା ହସନ୍ ଆଜି ସଭାରେ ଟିକେ କହ ହେନ୍ତା ହେଲେ। ଓଇ, ତମେ ହେଲ ପରେ ବରପିଲା। ହଁ। ଆମେ ପରେ ଦୁଇ ଜଣ ବିହା ହେଇଛା, 2-3 ଦିନ ହଉଛେ ପରେ। ଦିନେ ହଉଛେ ବଲ। ହଏ, 2-3 ଦିନ ହଉଛେ। ହଉଛେ। ଆର୍ ଗୁଟେ ଖଟେ ପରେ ଆମେ ବଇଛା। ହେଇ। ଇଆଡ଼େ ଆସ ଗୋ। ଇଆଡ଼େ ଆସ ଗୋ। ଇଆଡ଼େ ଆସ। ହଁ। ଆମେ ପରେ ଗୁଟେ ଖଟେ ବଇଛା ପରେ। ଆର୍ ମଜା ମଜା କଥା ମାନେ ପରେ ହଉଛା। ହଁ। ହେଁ? ହଁ। ମଜା ମଜା କଥା ମାନେ ପରେ ହଉଛା। ହଁ। ଯେ ତମେ ପରେ ଖିଆଲ ଖେଚର ଥି, ହଁ, ମୋର୍ ଅଣ୍ଟାକେ ଟିକେ ଦେଲ ପରେ କୁତକୁତେଇ। ଏନ୍ତା କରି। ହେ ରେ, ତମେ ନା କରବେ ବୋ। ହଁ, ତମେ ପରେ ବୋଇଲେ କୁତକୁତେଇ ଦେଲେ। କେନ୍ତା ହସମି ଯେ ଦେଖ। ମା ଭୁଆସେନ ଟୁକେଲ କେନ୍ତା ହସନ୍? ମା, ଏଟା ଏନ୍ତା ହସି ବି ଅଛେ ଏଟା। ଏଟା ଭୁଆସେନ ଟୁକେଲର ହସି। ଘରୁ ଭଟାକେ ଆବାଜ ନି ବାହାରୁଥିବାର କଥା। ଆର୍ ଭୁଆସେନ ଟୁକେଲ ଗୁଟେ ହା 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 କରି ହସବା ଯେ କେନର ସୂର୍ପନଖାଟେ ରେ ନି ବଲ। ହେଁ? ଇହାଦେ କାଁ ବୋଲଛନ୍? ଏ ବାବୁ, ନିଜର ନାକ ତ ଚେପଟି ଥିବା, ହଁ। ଏ ଦର୍ପଣର ନିନ୍ଦା କାଁ କାଁ ହେଲା ଦେବୁ? ସେ କାଁ ସଲକାବା କାଁ? ନି ସଲକେ, ନି ସଲକେ। ଆରେ ଲିମଛାଲିକେ ତ ଉଷ ବୋଲି ପିଇବୁ। ପିଇବୁ। ଅଟୋମେଟିକ ପିତା ଏକା କରବା। ହଏ, ହଏ। ହେ ଗିନାକେ ଚାବଲେ କମବା। ପିତା କମବା କେ ବୋ। ପିତା କମବା। କମବା କେ ହେଟା। ଆଗ। ହେଥିର୍ ଲାଗି ମୁଇଁ କହେସି, କାଁ ହେଲା? ଚେହେରା ଦେଖିକରି ମେହେଜି ବିହା ନି ହେବ ବୋଲସି। ତୋର ଦେଖିକି ବିହା ହେବୁ, ସେ ଚେହେରା ଦେଖିକି ବିହା ନି ବୁଝି। ଏ ଚେହେରା ବାଲିର ଚରିତ୍ର ଖରାପ ଥିସି, ଆଜ୍ଞା ମାନକୁ ପଚରା। କାଁ ହେଲା ଖରାପ? ଆମର ଚେହେରା ବାଲିକର ଚରିତ୍ର କାଣା ଖରାପ ଥିସି? ହେଥିର୍ ଲାଗି ଲୁକେ କହେସନ୍, ହଁ। ଆରେ ନାରୀକୁ ନ ଯିବୁ ପରତେ, ପିଟିବୁ ଛେରିବା ପର୍ଯ୍ୟନ୍ତେ, ଯଦି କରଇ ଛଟପଟ ଖଟମଚୁଆ ଥି ବାନ୍ଧି କରି ପିଟ। ଗାରସୁଆ କି ବାଘଧରା ବଲି ଦେଲା ମେହେଜି, ଦେବୁ ନ କଂକ୍ରିଟ ଥି ଥୁତରା ଗେରେ ତି ଚୁଆଣ ଫୁଲବାର ତ। ଇଏ ଗାଗୁ। ଆରେ ପୁଟକି ମେହେଜିର ଚୁଟକି କଥା, ଛାତି ନା ଗୁଟେ ଗୁଟେ ବାଲ। ଓଏ, ଓଏ। ଚେହେରା ବାଲି ମେହେଜି କି ମୋବାଇଲ ବାଲି ମେହେଜି କି ବିଶ୍ୱାସ ନି କରୁ ବେଟା, ଜିଇଁଥିବାର ତକ୍ କା। କାଁ ହେଲା ବିଶ୍ୱାସ ନି କରୁ? ତୋତେ ସକାଲୁ ଚାହାତି ମେହେଜି ବିଷ ଗୁଲି କରି ପିଏଇ ଦେବା। ହଁ। ଆର୍ ଚାପର ଏଡେ ମୋବାଇଲଟେ ଧରି କରି ତୋର ଛାତକେ ଚଢି କରି କି ବାରିଆଡେ ଯାଇକରି ଏଣ୍ଡ ମେଣ୍ଡ, ଚେଣ୍ଡ କୁଣ୍ଡ, ପାଣ୍ଡି। ଢୁଲିଆ ମାମୁ। ଏ, ହେନ୍ତା ନି ହୋଇ। କେନ୍ତା ହେବା? ଇଟା ଜଗନ୍ନାଥ ଦାସ। ହଁ। ଜଗନ୍ନାଥ ଦାସ, ଜଗନ୍ନାଥ ସାର୍ କଥାରେ ଲେଖିଛନ୍। କାଁ ବୋଲି? ନାରୀ ମାନଙ୍କର ସ୍ୱାଧୀନତା ନାଇଁ ନା ବୋଲି ପୁରାଣର କଥା କହୁଛେ। ଆଚ୍ଛା। ବାଲ୍ୟରେ ପାଲଇ ପିତା, ଯୁବା କାଲେ ପତି, ହଁ। ବୃଦ୍ଧା ବୟସରେ ପୁତ୍ରେ ପାଳନ କରନ୍ତି। ନାରୀ ମାନଙ୍କର ତମର କାଣା ଅକାତ ଅଛି ଯେ ପହେଲା ଦେଖ। ଦେଖ। ଇ 5 ଟଙ୍କିଆ ଚଉଲ କାର୍ଡ ଗୁଟେ ଦେଲା, 5-5 କେଜି ଦେଲା ଯେ ବଡ ବଡ ବାଇଗଣ ବିକୁଛନ୍। ଆଗ। ଆର୍ ମୁନୁଷ ସାରା ଜୀବନ କମେଇ ଆନିକରି ପୁଷୁଛେ, ଚେହେରା ସଜଉଛେ ଯେ ସେଟା ନି ଦିଶେ ଆଖି। ଇହାଦେ ସୁଭଦ୍ରା ଯୋଜନା ସରକାର ଗୁଟେ 5-5 ହଜାର ଦେଲା ଯେ, ଇ ମାନେ ବଡ ବଡ ବାଇଗଣ ବିକୁଛନ୍। ତମରଟା କାଣା ଅଛେ ପହେଲା ଶୁନ ତ। ଆମର ନାରୀ ମାନଙ୍କର ହାତେ ତମର ମୁନୁଷ ମାନଙ୍କର ଜୀବନ ଅଛେ। ହଁ, କହି ଦଉଛେ ଶୁନୁଥ, ପୁରାଣର କଥା କହୁଛେ, ଆଚ୍ଛା, କେନ୍ତା ଜୀବନ ଅଛେ ଯେ। ଆରେ ବାଲ୍ୟରେ ପାଲଇ ପିତା, ଯୁବା କାଲେ ପତି, ବୃଦ୍ଧା ବୟସରେ ପୁତ୍ରେ ପାଳନ କରନ୍ତି। ତମେ ଛୁଆ ବେଲେ ତମର ମା ବୁଆ ତମକୁ ପୁଷୁଥିଲେ। ଜୁଆନ ହେଲ ବେଲକେ ପତି ପୁଷୁଛେ, ତମର ଘଏତା ପୁଷୁଛେ। ଯେତେବେଲେ ବୁଢା ବୁଢୀ ହେଲ, ଛୁଆ ପିଲାକେ ଆସରା କରୁଛ ଆର୍ ଖାଉଛ। ତାପରେ ନାରୀକେ କାଁ ବୋଲଛେ ବାବୁ? ହଁ। ଯେତେ ଖାଇଲେ ବି ଅଗ୍ନି ନୁହଇ ତୃପତି, ସେହିପରି ଘୁରୁଥାଏ ନାରୀଙ୍କର ମତି। ବାଃ। ଯେତେ ପୁରୁଷକୁ ଭୋଗ କଲେ ହେଁ ରମଣୀ, ଆନ ଧ୍ୟାନ ପୁରୁଷକୁ ଇଚ୍ଛା ଥାଏ ପୁଣି ବୋଲଛେ। ହଁ, ହଁ। ଆଚ୍ଛା। ହେଟା ମୁଇଁ ଲେଖିଛେଁ ଭାଇ। ଏଟା ପୁରାଣ ପ୍ରମାଣ ଦେଇଛେ? ପୁରାଣ ପ୍ରମାଣ ଦେଇଛେ। ଜଗନ୍ନାଥ ଦାସ ସାର୍ କଥା ଥି ଲେଖିଛନ୍।